ଏ ମାଇ ୟୁଟ୍ୟୁବ୍ ଫ୍ୟାମିଲି, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଦେଖୁନ୍, ଇଟା ମୁଇଁ ଆଜି ଆସିଛେଁ ଆମର୍ ଗାଁକେ ବୁଲବାର୍ ଲାଗି। ଆମର୍ ଗାଁ ଦେଖୁନ୍, ଇଟା ଘର୍ ଆମର୍। ଦେଖୁନ୍ କେନ୍ତା ମାଖନ୍ ଫଲିଛେ। ତାପରେ ସିଆଡ଼େ ବି, ସିଆଡ଼େ ଗୁଟେ ହେଇଛେ। ଆଉ ଗାଁରେ ରହେବେ ବେଲେ ନାଇଁ କେଁ ତୁନ୍ ଶାଗ୍‌ର ଘିନବାର୍ କିଛି ଦରକାର୍ ନି ପଡ଼େ। ସବୁ ଜିନିଷ୍ ଟିକେ ଟିକେ ଅଟୋମେଟିକ୍ ଗଛ୍ ବି ଉଠି ଯାଇଥିସି ଆର୍ ସବୁ ଜଗା ହେଇଥିସି ନଗା। ଇଟା ଗୁଟେ ନଡ଼ିଆ ଗଛ୍ ଦେଖୁନ୍, ଛୋଟ୍ ଅଛେ ତାଲି, ଏବେ ଜଗା ହେଇଛେ। ଇଟା ହଉଛେ ଆମର୍ ବାରିଆଡ଼୍, ବାଥରୁମ୍ ଅଛେ। ଇଆଡ଼େ ବି ସବୁ ଜଗା ହେଇଛେ। ଡାଲିମ୍ ଗଛେ ଦେଖୁନ୍ କେତେ ଡାଲିମ୍ ଫଲିଛେ। ବହୁତଟେ ଡାଲିମ୍ ଫଲିଛେ ପୁରା, ଛୋଟ୍ ଛୋଟ୍ ହେଇଛେ, କସି କସି ହେଇଛେ। ନାଇଁ ହେବାର୍ ତାଲି। ଦେଖୁନ୍ କେତେ ଡାଲିମ୍ ହେଇଛେ। ତାପରେ ଇଟା କଦଲୀ ଗଛ୍ ଅଛେ। କଦଲୀ ଗଛ୍ ପରେ ଅଛେ ଆମର୍ କରଲା ଗଛ୍। ଆଉ କରଲା ବି ଛୋଟ୍ ଛୋଟ୍‌ଟା ହେଇଛେ ଦେଖୁନ୍, ପୁରା ଛୋଟ୍ ଛୋଟ୍ କରଲା ମାନେ ବହୁତଟେ ହେଇଛେ। ସେ ଭିତର୍ ଆଡ଼େ ତ ଆହୁରି ବହୁତଟେ ହେଇଛେ। ଇଆଡ଼େ ଫେର୍ ଜହ୍ନି ଗଛ୍ ଦେଖୁନ୍, ଜହ୍ନି ହେଇଛେ କସି ମାନେ। ଭଲ୍ ଲାଗ୍ସି, ସବୁ ଜିନିଷ୍ ଟିକେ ଟିକେ ଖାଇବାର୍‌କେ ମିଲସି ଯେ। ମାଖନ୍ ଗଛ୍ ଅଛି, ଅମୃତମଣ୍ଡା ଗଛ୍ ଅଛି, ସବୁ ଗଛ୍ ଅଛି। କୁକୁଡ଼ା ମାନେ ଦେଖୁନ୍ ଆମର୍ ଚରୁଛନ୍, କେତେ କୁକୁଡ଼ା ମାନେ ଅଛନ୍ ଯେ। ଇଟା ଆମର୍ ପଛାଡ଼େ ଜାଗା, ଯେନ୍ଟା କି ଆମର୍ ନଲକୁଆଁ ଅଛି। କଦଲୀ ଗଛ୍ ଦେଖୁନ୍, କଦଲୀ ଫଲିଛେ, କେତେ ସୁନ୍ଦର୍ କଦଲୀ ଫଲିଛେ ଦେଖୁନ୍। ଆହୁରି ଇଆଡ଼େ ବି ଅଛି ଯେ, ଇଆଡ଼େ ପୁରା ବୁଟା ହେଇଛେ, କିଛି ସଫା ସୁତର୍ ବି କରବାନି ତାଲି, ହେନ୍ତା ପଡ଼ିଛେ ଆଉ। ଦେଖୁନ୍, ଇଟା ଆମର୍ ଦୁଆର୍। ଇନ ମୁଇଁ ଆସିଛେଁ, ଗାଡ଼ି ଥୁଆ ହେଇଛେ। ଆଉ ଆଜି ଆମର୍ ଗୁଟେ ଭୁଜି ଅଛି। ସେଦିନ ଯେନ୍ ମୋର୍ ବାର୍ଥଡେ ଥିଲା, ସେ ବାର୍ଥଡେର ଭୁଜି ରହିଯାଇଥିଲା ଗାଁରେ ପେଣ୍ଡିଂ, ତ ମୋର୍ ନନ୍ଦ ମାନେ କହିଲେ ଭୁଜି କର୍ମା, ଭୁଜି କର୍ମା ବୋଇଲେ ଯେ ଆଜି ଭୁଜି କରୁଛୁ। ଦେଖୁନ୍, ଡାଏଲ୍ ବସିଛେ, ଆଉ ଯେ ଇଆଡ଼େ ବସିଛେ ଭାତ୍, ଭାତ୍ ଆଉ ଡାଏଲ୍ ଆଗ ବସେଇଦେନୁ। ତାପରେ ବସାନୁ ଚିକେନ୍। ଇଟା ମସଲା କଷା ଚାଲିଛେ, ମସଲା କଷୁଛୁ। ଆଉ ଯେ ଭାତ୍ ଡାଲି ହେଇଗଲା, ଖଟା ବି ହେଇଯାଇଛେ। ଇଟା ଚିକେନ୍ ପଡ଼ଲା ଏବେକା। ଚିକେନ୍‌କେ ଟିକେ କଷିଦମା ତେଲ୍ ଛାଡ଼ଲା ତକ୍, ନାହେଲେ ଚିକେନ୍‌ର ମଜା ନି ଲାଗେ, ଟେଷ୍ଟ ନି ଆସେ ଚିକେନ୍ ଟିକେ ଭଲସେ ନି କଷଲେ। ଟିକେ ହାର୍ଡ଼ କରି କଷବ ବେଲେ ଯେ ଚିକେନ୍‌ର ମଜା ଆଏସି। ଦେଖୁନ୍ ଆମର୍ ଚିକେନ୍ ତୁନ୍ ଫାଇନାଲ୍ କେନ୍ତା ଦିଶୁଛେ ଯେ। ଆଉ ଇଆଡ଼େ ହେଇଥିଲା ପନିର୍, ଯେନ୍ ମାନେ ଚିକେନ୍ ନି ଖାନ୍ ତାଙ୍କର୍ ଲାଗି ପନିର୍। ଦେଖୁନ୍ ଆମର୍ ଆଇଟମ୍ ସବୁ କାଣା କାଣା ହେଇଥିଲା ଯେ। ଭାତ୍, ପାପଡ଼, ଡାଏଲ୍, ତାପରେ ମାଂସ, ଏ ଦାଏଲ୍, ଏଇଟା ହେଲା ପନିର୍, ଏଇଟା ହେଲା ଟମାଟୋ ଚଟନି। ଦେଖୁନ୍, ଏତେ ସବୁ ଆଇଟମ୍ ହେଇଥିଲା ଏଇଟା। ଯେନ୍‌ମାନେ ଆମେ ନନଭେଜ୍ ଖାଉଛୁଁ, ଇନ ବାହାରେ ବସିଛୁଁ, ଆଉ ଯେନ୍‌ମାନେ ପନିର୍ ଖାଉଛନ୍, ସେମାନେ ଅଧା ଭିତରେ ବସିଛନ୍। ଚାଲୁନ୍ ଦେଖାମି ସେମାନେ କିଏ କିଏ ଅଛନ୍ ଯେ। ତାପରେ ଦେଖୁନ୍, ଏତେ ସବୁ ହେଇଛେ। Thanks for watching my video. Please subscribe my channel. Thank you.